ମା'ଙ୍କର ଦର୍ଶନ କରବାର୍ ଲାଗି ବୁଢ଼ା ବୁଢ଼ୀ ବି ଜୁଆନ୍ ପାଲଟି ଯାଉଛନ୍। ଯେନ୍ ହିସାବେ ଚାଲବାର୍ ବାଟ୍ ଅଛି, ଦେଖଲେ ଦିହେଁ ସିଦେଇ ଯିବା। ଦୁର୍ଗେ ମାତାଙ୍କର ଆଶୀର୍ବାଦ ନୁ ତିନଟା ପାହାଡ଼କେ ଡେଗି କରି ହଜାର ହଜାର ଲୋକ୍ ଦୁର୍ଗେ ମାତାଙ୍କର ପାସ୍କେ ଯାଇକରି ଦର୍ଶନ କରି କରି ଆଶୀର୍ବାଦ ନେଇକରି ଆସୁଛନ୍। ଭିଡିଓକେ ବିନା ସ୍କିପ୍ କରି ଲାଷ୍ଟ ତକ୍ ବନି ରହୁନ୍। ଫୁଲ୍ ମଜା ମସ୍ତି କର୍ମା ଆଉ ସବୁ କିଛି ଦେଖମା। ଏଛେନ୍ ବାହାରି ଗଲୁନ ଆମେ ପାଇକମାଲ ପାଖର୍ ଦୁର୍ଗେ ଖୋଲ୍ ଠାନ୍କେ ଯିବାର୍କେ। ଏଛେନ୍ ପଦମପୁର ତକ୍ ପହଞ୍ଚି ଆଏଲୁନ। ଖଲି ଦନା, ତାର୍ ସାଙ୍ଗେ ପୂଜା ସାମାନ ଆଉ ଟାଇମ୍ ପାସ୍ ଜିନିଷ୍ ଘିନବାର୍ ଲାଗି ଇନ ଅଟକିଛୁଁ। ଏଛେନ୍ ପହଞ୍ଚି ଗଲୁନ ଦୁର୍ଗେ ଖୋଲ୍ ଠାନ୍କେ। ଯେନ୍ ପଛଆଡ଼େ ଅଛନ୍ ସଭେ, ଇଟା ହଉଛନ୍ ଆମର୍ ଟିମ୍। ମଉସା ଘରର୍ ବଧିଆ ଥିଲା ତ ଇ ଭୁକା ପଟେକେ ଦେବାର୍ କେ ଆନିଛନ୍। ଯାଉଛୁଁ ହେ ଉପରକେ। ଇହାଦିନୁ ପୁରା ବହୁତ ଉପର ଭଲିଆ ଲାଗୁଛେ, ମୁଇଁ ବି ନାଇଁ ଜାନି। ଦେଖି ପାରୁଥିବ ତାର୍ ନଜାରା। ହଉଛନ୍ ଆମର୍ ଫ୍ୟାମିଲି ଲୋକମାନେ ସଭେ ଇଆଡ଼କେ ବଜାର। ଦେଖି ପାରୁଥିବ, ପୁରା ଜଙ୍ଗଲ ହିଁ ଜଙ୍ଗଲ ସବୁଆଡ଼େ। ଘୁମାସନ୍। ପାରୁଥିବ, ଜଙ୍ଗଲ ହିଁ ଜଙ୍ଗଲ ସବୁଆଡ଼େ। ଚାରିଆଡ଼େ ଜଙ୍ଗଲ ପୁରା ଲାଗିଛି। ଦେ ଟିକେ ମୋର୍ ଫୋନ୍ ତ। ଭଲ୍ ଲାଗୁଛେ। ଏନ୍ତା ଦେଖବ ନା ହେଲେ ହିଟି ହୁଟା ପଡ଼ବାର ଚାନ୍ସ ଅଛି। ଗଏଞ୍ଜ କରି ଧରି କରି ଯିବାର୍ ଲାଗି ପଡ଼୍ସି। କେଁ ଯେ କେଁ ବେଲେ ଉପରେ ନିଜେ କିଛି ବନେଇ କରି ଖାଇ ପାରବ, ନାହେଲେ ଉପରେ ତ କିଛି ନାଇଁ ମିଲେ। କେନ୍ତା କେନ୍ତା ଲାଗୁଛେ କହ, କାଣା କାଣା ପଦେ ପଦେ? ଜଙ୍ଗଲ କେ ଆନୁ। ହଁ। ସେବା କରି ଆନୁ, ନାଲା ପାଏନ୍ ବହୁଛେ। ହଁ। ବୁଢ଼ା ବୁଢ଼ୀ ଲୋକ୍ ମାନେ ଝାଁ ଝାଁ ନଟୁଛନ୍ ଲୋକ୍। ହଁ। ଆର୍ କାଣା କହ? ଆର୍ କାଣା କହମା, କହମା ଭାଇ, କହମା। ପେନ୍ଧାର୍ ଗୁଟେ ଡେଗି ଦେଲୁନ ବେଲେ ଗୁଟେ ପର୍ବତ ଆମେ ପାର୍ କରିଦେଲୁନ। କହ କାଣା କାଣା? ବୁହେଇ ଦେଇଛନ୍ ଯେ ମତେ ପୁରା ଗେଲୋ ଗେଲୋ ହେଇଗଲିନ। ଚାଲ୍, ଚାଲ୍। ପୁରା ଆଏଲା ବେଲକେ ଦେଖ ସରଲାଇନ ଭଲିଆ, ସରଲାଇନ ଭଲିଆ, ସଲି ସଲି ଆଏମୁ ଭଲିଆ ଲାଗୁଛେ, ଏନ୍ତା ଲାଗଲାନ। ପାଗଲ ହେଇଯିବ ପୁରା, ବହୁତ ଭଲ ଲାଗୁଛେ। ପୁରା ସାଏଁ ସାଏଁ ଫେଁ ଫେଁ ଲାଗିଗଲାନ। ଇନୁ ଖାଲି ହେବାର୍ ନାଁ ନାଇନ। ଲୋକ୍ ପୁରା ସବୁବେଲେ ହଜାର ହଜାର ଅଛନ୍ ନ। ଆଉ ଯେତେ ସମିଆ ବଢ଼ିତେ ଯାଏସି, ସେତେ ଲୋକଙ୍କର ସଂଖ୍ୟା ଆହୁରି ଆହୁରି ବଢ଼ିତେ ଯାଏସି। ପରବତ୍ ଚଢ଼ି ଚଢ଼ି ହଇରାଣ ଲାଗି ଯାଇଥିଲା ନ, ତ ଭାବଲୁ କି ଆମେ ଟିକେ ରେଷ୍ଟ ନେଇ ନେଇ ଯାଉଁ। ପୁରା ହେତା ଲାଗିଯାଉଛେ ରେ ବୁଆ। ଏତେ ଅଥା ଲାଗୁଛେ ଯେ ମୁଇଁ ଆର୍ ନାଇଁ ପାରେନ। ହେଁ? ମରିଯିମି। ହେ ଭଗବାନ। କହ। ଆର୍ ଏତେ ଦୂର ଅଛେ ତାହେଲେ। ଇନୁ ଫେର୍ ଆର୍ ଏତେ ଦୂର। ଯେତେ ଯେ ତାର୍ ଭାଗେ ଇଟା ଆଇଛୁଁ କେଁ? ଭାଗେ ନି ଆସି। ଏ ବୁଆ। ମରିଯିମା ରେ ବୁଆ। ପୁରା ଗହଦି ଘୁମରି ପଡୁଛେ। ହେଁ? ଗହଦିବା ନ ହୋ। କାମ୍ ହେନ୍ତା କି ନି? ଭାଇ ଲାଗୁଛେ, ଝେଁ ଝେଁ ବୋଲି ଯାଉଛୁ। ହାଁ? ବନେ ଶକତ ରଖିଛୁ ଭାଇ ଲାଗୁଛେ। ହେନ୍ତା ହେନ ଭଗବାନ କୃପାରୁ ଗୁਣੇ ସବୁ। ହଁ। ଦୁଇ ଆଡ଼େ ନ ଯିବାର କଥା, ଜାମ୍ ହେଇଗଲାଣି। ପୁରା ଶେଷେ ଫେପେ ଲାଗିଯାଉଛେ, ବହୁତ ଦୂର ଚାଲିଛୁଁ ବୁଆ। ଗୋ ଜୀବନ ପଲେଇ ଗଲା ଭଲିଆ ଲାଗଲାନ, ଧୁସ୍ ଧୁସ୍ ପୁରା ଲାଗିଗଲାନ, କହନି ନ, ପୁରା ପାଗଳ ଲାଗିଗଲାନ। ବହୁତ ଦୂର ଚାଲିଛୁଁ, ଇହାଦିନୁ ପେନ୍ ପୁନି କୁରକୁରି କୁରକୁରା ଟିକେ ଖାଉଛୁ, ଭୋକ୍ ଭୋକ୍ ସୋଚ୍ କରୁଛେ। ଟିକେ ଟିକେ ୱାନ୍ ଲାଗି ବସଲାନ ଦେଖୁଛ, ବେହୋସ୍ ବେହୋସ୍ ହେଇଯାଇଥିଲିନ ହେତେବେଲେ, ପୁରା ଚେତା ପାଇଲିନ ଏଛେନ୍। ଆର୍ ଇନୁ ଜହ ଦୂର ନାଇଁ ସେ ପରେ ପୁରା ଘେଁଥେରି ପଡ଼ିଥିଲିନ, ନାଇଁ ରେ କୃଷ୍ଣା? କାଁ ଅଟକି ଦେଇଛୁ? ଇଟା ଭଲ କେଁ? ହଁ। ଫାଇନାଲି ଆମେ ଆର୍ ଛାନିକେ ପହଞ୍ଚି ଯିମୁ ବେଲେ ଇଟା ହଉଛେ ଲାଷ୍ଟ ଝରନ୍ତୁ। ଇନୁ ହିଁ ପେଞ୍ଚ କେଞ୍ଚ ନେଇକରି ଯିବାର୍କେ ପଡ଼ବା, ଉପରେ ରନ୍ଧା ବଢ଼ା ସବୁ କରବାର୍କେ ପଡ଼ବା। ଫାଇନାଲି ପହଞ୍ଚି ଗଲୁ ଯେନ୍ଠାନ୍‌କେ ଆମର୍ ଅପେକ୍ଷା ଥିଲା। ଏଛେନ୍ ପହଞ୍ଚିକିନା ନି ପହଞ୍ଚିଲୁ, ଆମକେ ସ୍ୱାଗତ କରବାର୍ ଲାଗି ଏଟା ଚାହା ଦେଇଛ। କହିଦେ ରେ ପରମିତା, ଚାହା କେନ୍ତା ପିଉଛୁ? ପୁରା ହଲ୍ ହଲେଇ ଯାଉଛେ ଚାହା। ଫାଇନାଲି ତ ଏଛେନ୍ ପହଞ୍ଚି ଗଲୁନ, ତ ଏଛେନ୍ ଖାଇବାର୍ ଲାଗି କିଛି ବ୍ୟବସ୍ଥା କର୍ମା। ଅଧା ଲୋକ୍ ଖାନା ପିନା ବନାବାରେ ବିଜି ଥିଲେ, ଆଉ ଅଧା ଲୋକ୍ ମାତାଙ୍କର୍ ପୂଜା କରବାର୍ ଲାଗି ଭାଗି ଆସ୍ଲୁ। ଭିଡ଼୍ ଦେଖି ପାରୁଛନ୍, ଯେତ୍କି ଯେତ୍କି ସମିଆ ହେଇତେ ଯାଏସି, ହେତ୍କି ହେତ୍କି ଭିଡ଼୍ ବଢ଼ିତେ ଯାଏସି। ଯେନ୍ ମାନେ ବି ଦର୍ଶନ କରସନ୍, ସଭେ ଲାଇନ୍ ଥି ଲାଗିକରି ଦର୍ଶନ କରି ଯାଏସନ୍। ଆମେ ବି ଏଛେନ୍ ଲାଇନ୍ ଥି ଲାଗିଛୁଁ। ଗୁଟେ ଆଚମ୍ବିତ୍ କଥାଟେ, ତିନିଟା ପର୍ବତ ଉପରେ ବି ଲାଇନ୍‌ର ସୁବିଧାଟେ ଅଛେ। ମନ୍ଦିର। ଦେଖି ପାରୁଛନ୍, ମାତାଙ୍କର୍ ଠାନେ ସଭେ ଦର୍ଶନ କରୁଛନ୍। ତ ଆମେ ବି ଦର୍ଶନ କରି ସାରଲୁନ। ଏଛେନକା ତଲକେ ଉତରିମା, ଯେନ୍ ଠାନେ ଆମେ ରହୁଛୁଁ ଏଛେନ୍। ଚାଲ୍ ସେ। ଆମେ ଦେଖ ତ ସେ ଭୀମବଡ଼ନୁ ଆମେ ନରସିଂହନାଥନୁ 4-5 କିଲୋମିଟର ପଡ଼ୁଛେ। ହ୍ୟାଲୋ। ଦୁର୍ଗା ମାଙ୍କର ପୂଜା ପାଠ କରି କରି କେନ୍ତା ଲାଗଲା ତତେ, ଦର୍ଶନ କରି କରି? ଦୁର୍ଗା ମାଙ୍କର ଦର୍ଶନ କଲୁ, ଏତେ ଦୂର ଚାଲି ଚାଲି ଏଇ ଯୋଉ ମେହନତ କରି କରି ଯେ ତତେ କେନ୍ତା ଲାଗଲା? ବଢ଼ିଆ ଲାଗଲା, ଏକ ନମ୍ବର ଲାଗଲା, ବକୁଆ ହେଲା, ପାକଳ ହେଲା। ଆର୍ ଟିକେ ଭଲ୍ ଲାଗଲା ନି କେଁ? ଏକଦମ ଭଲ୍ ଲାଗଲା। ଏପରି ନୀଳା ଲାଗିଲୁ ଭଗବାନ, ହରି ବୋଲ। ଭଗବାନଙ୍କର ଆଶୀର୍ବାଦ ଥିଲେ ସବୁ କିଛି ଭଲ୍। ସବୁ ହେବା। କେନ୍ତା? ହଁ। ଭଲ୍ ଲାଗଲା। ହଁ। ଦେଖି ଆଇଲି। ହଁ। ଯେ ଶୁନ୍ ତ, ଇ ଯେନ୍ ଆମେ ତିନିଟା ପାହାଡ଼କେ ଡେଗି କରି ଯାଇଛୁଁ, ଯେ ତାକତ ଲାଗଲା କି କେନ୍ତା ଲାଗଲା? ତାକତ ଲାଗଲା। ହେନ୍ତା କେ? ବୁଢ଼ା ବୁଢ଼ୀ କାଲକେ ଦେଖି ଆଇଲି, ତାକତ ଲାଗଲା। ହଁ, ହଁ।